ଜୁହାର ପଶ୍ଚିମ ଓଡ଼ିଶା, ଜୟ ମା ସମଲେଇ। ମୁଇଁ ମୁକ୍ତା, ହସ୍ତକଳା ସମ୍ବଲପୁରୀ ଷ୍ଟୋର। ଆଜି ଗୁଟେ ନୂଆ ଫ୍ରେଶ୍ ଭିଡିଓରେ ଦେଖମା। ଦେଖୁନ୍, ଏଟା ସପ୍ଟା ଶାଢ଼ୀ ଉପରେ। ଦେଖୁନ୍, କଲରଟା ତାର ବହୁତ ହି ସୁନ୍ଦର ହେଇଛେ। ଡବଲ ବର୍ଡର ଅଛେ, ତଲେ ବ୍ଲୁ କଲର ଅଛେ, ମାଛ ଧଡ଼ି ଅଛେ, ବଡିରେ ପୁରା ଡବଲ, ମାନେ ଉପରେ ଆଉ ତଲେ ସପ୍ଟା ପଡ଼ିଛେ, ବଡ଼ ବଡ଼ ସପ୍ଟା। ଗ୍ରୀନ କଲର ଅଛେ, କଲର କମ୍ବିନେସନ ମଲ୍ଟି କଲର ଉପରେ ଅଛେ, ବହୁତ ସୁନ୍ଦର ଲାଗୁଛେ। ବଡ଼ ବଡ଼ ସପ୍ଟା ଲାଗି ପୁରା ହାଇଲାଇଟ ହଉଛେ ଶାଢ଼ୀଟା, ପୁରା A1 ହେଇଛେ। ଆଉ ଅର୍ଡର କରିପାରବେ ଆପଣ ଏଟା, ସ୍କ୍ରିନରେ ନମ୍ବର ଦିଆ ହେଇଛେ। ଷ୍ଟୋରକେ ଭିଜିଟ କରବାର୍ ଲାଗି ହେଲେ, ଯେନ୍ମାନେ ନାଇଁ ଦେଖି ଷ୍ଟୋରକେ ଆସବାର୍ ଲାଗି ଚାହୁଁଛନ୍ ବେଲେ ଫୋନ୍ କରବେ, ମୁଇଁ ଲୋକେସନ୍ ବତେଇଦେମି। ଆଉ ଅନଲାଇନ୍ ଅର୍ଡର କଲେ ବି ଆପଣଙ୍କୁ 4 ଟୁ 5 ଡେଜ୍ ଭିତରେ ଡେଲିଭର ହେଇଯିବା। ଶାଢ଼ୀଟା ବହୁତ ହି ପ୍ୟାରା ହେଇଛେ, ଆଁଚଲ୍ ବି ତାର ବହୁତ ସୁନ୍ଦର ହେଇଛେ। ଆଉ ଭଲ୍ ଲାଗଲା ବେଲେ ଲାଇକ୍, ସେୟାର କରବେ।